ମୁଡ଼ିଆ ଆଉ ମୋର ଆଗେ ସାମ୍ନାରେ ବସିଥିବାର କବି ଆଜ୍ଞାମାନକୁ ମୋର ଜୁହାର। ଯେ ଆଜ୍ଞା, ମୁଇଁ ଗୁଟେ କଥାବଲି ଟାଇପର ଗୁଟେ କହିବାର ଲାଗି ଚାହୁଁଛେ ଯେ କବିତା ନି ପଢ଼ବା ଆଗରୁ ସମୟ ଟିକେ ହେଇଯିବା ଆଜ୍ଞା ବୋଲି ଭାବୁଛେ। ହଁ, ମୋର କବିତାର ଶୀର୍ଷକଟା ହଉଛେ ସାହାଜି ନିଶା। ଯେ ଆମର୍ ସରକାର ବାହାଦୁର ଆଉ ମଦ ଭାଟି ସାଲେ ଯେନ୍ ଗଦି ବାବୁ ବସିକରି କେନ୍ତା କରି ସାହାଜି ବେପାର ଚଲେଇଛନ୍ ଯେ, ସେ ବାବଦେ ମୁଇଁ ଗୁଟେ କବିତାଟେ ଆପଣମାନଙ୍କୁ ପଢ଼ସି। ଯେ ଇନ୍ଦର ରଜା ପାଏନ୍ ପୁରେଇ ନି ପାରଲେ କାଏଁ ଆଜ୍ଞା, ମଦ ଭାଟି ସାଲେ ବସଲେ ଗଦି ରଜା। ଆର୍ ଇ ଆମର୍ ଅଞ୍ଚଳକେ ମଦ ପାଏନ୍ ପୁଡ଼ିଆ ଚପେଇ ଦଉଛନ୍, କହୁଛନ୍, "ପିଅରେ ମୋର୍ ପୁଅ ପରଜା।" ଗାଁର ମୁର୍ସେ ପାଏନ୍ ଛତର ଭଲିଆ, ଗାଡ଼ି ଦଉଛନ୍ ଗୁଟେ ଗୁଟେ କୁର୍ମାର ଗୁଡ଼ା। ଆର୍ ଉପରେ ହାତ ପାତ ଅଛେ ବୋଲି କରି ଅଚିନ୍ତା ବିକୁଛନ୍ ଦେଶୀ ମଦ ଆର୍ ବଏଲର କୁକୁଡ଼ା। ଗଦିର ବୁଦ୍ଧି ଦେଖ କେନ୍ତା ଅଛେ, ଡଙ୍ଗର ଟିପି ନେ କରିଥିଲେ ବି ଘର, ଆର୍ ନାକି ମାରି ଚିକିରି ପୁହେ ଗୁଡ଼ର ତନକେ ଆଏବେ, ଇ ମଦ ନିଶାର ଏନ୍ତା ଗୁଟେ ଅଛେ କହ। ସତଯୁଗେ ମହାପୁରୁଷ 10 ଅବତାର ଦେଖେଇଥିଲେ କାଏଁ ଯେ, ଇହାଦେ ମଦେ ଛାପି ଦଉଛନ୍ 20 ଅବତାର। ଆର୍ ସରକାର ଗଦି ବାବୁ ସାହାଯ୍ୟ ବେପାର ଚଲେଇଛନ୍, କଲି ଯୁଗର ଲୋକକେ କରବେ ପରି ନାର ଖାର। କାଁ କରବ ବୋଲେ କଥା ସରିଗଲା। ଦେଖ ଇ ସରକାରର କରମ, ଆର୍ ଘର ବୁଡ଼ି ଆଁଠେ ପାଏନ୍ ହେଲାନ, ତାର୍ ଝୁଲମୁନାକେ କରୁଛେ ଗରମ। ନିଶା ଦରବ ଥିନ୍ ଭିଟାମିନ୍ A ର ହେଲା କାଏଁ ଯେ, ସରକାର କହୁଛନ୍ 20 ଟଙ୍କା କାଣା ହେ, ଅଟକା ବିକ 5, ଆର୍ 3 ହାତ ଟଙ୍କା ଆର୍ ଟିକେ ଡେଙ୍ଗ ହେଇ ବୋଲି ଟଙ୍କା ପଇସା କହୁଛନ୍ ଲାଞ୍ଚ। ଏ ବୁଆ, ହାତେ ଆର୍ କାନେ ନାପି କରି ଚଲ। ଦେଖ ଇ ଆଜକାଲି ଭୁରକୁଟି ନିଜର ଖଟ ଢେକୁନ ପେଟେ ଚାଲି ଦଉଛନ୍, ମଦ ଟାଙ୍କି ନିହ ନାପି ପଟି। ସତ୍ ଧର୍ମ ଡାକତେ ଡାକୁଛେ ସମକୁ ଭେଇରେ, ମଦକେ ଛାଡ଼ ଇଟା ମହରା। ଜାନିଛ ତ ଅଟକା ପିଇଲେ ଛେଟକା ହେସନ୍, ଯମରଜାର କାନେ ପଡ଼ିଗଲେ ପଠେଇ ଦେବା ତାର ଡଖରା। ମଦ ପିଇଲେ ସଡ଼କକେ ତିନ୍ ଆଙ୍ଗୁଲ ଛାଡ଼ସନ୍ କାଏଁ ଯେ, ଦେଖ ତ ବାହାରସି ଯାବର ଜାତ ପଥ, ଆର୍ ଗାଁ ମାଫିନ୍ ପାଞ୍ଚ ଲୁକେ ଲୋଭ ହେଇକିରି ରହେଲେ ମିଲବା ହେଲେ ଟିକେ ଇଜ୍ଜତ ମହତ। ମନୁଷର ଦିହେଁ ଦିବ୍ୟ ଜ୍ଞାନ ଅଛେ ବୋଲିକରି ମହାପୁରୁ ଗୁରୁଦୁ ହେସନ୍ ଔଷଧ, ନିଶା ଦରବକେ ସବେ ଅହଙ୍କାର କଲେ, ଟିକେ ହେଲେ ପାଏମା ଫୁରସତ, ରଚେ ହେଲେ ପାଏମା ଫୁରସତ, ବୁଲେ ହେଲେ ପାଏମା ଫୁରସତ। ଜୟ କଲା, ଜୟ କୋଶଲ, ଜୟ ହିନ୍ଦ। ବହୁତ ବହୁତ ଧନ୍ୟବାଦ ମାମୁ ପ୍ରହ୍ଲାଦ ସାହୁ।